ହ୍ୟାଲୋ ଏଭ୍ରିୱାନ୍, ଜୟ ମା ସମଲେଇ, ଜୟ ଜଗନ୍ନାଥ। କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆଶା କରୁଛେଁ ଆପଣମାନେ ବହୁତ ବଢ଼ିଆ ଥିବେ। ଇହାଦେ ଟାଇମ୍ ହେଇଯାଇଛେ ସନ୍ଧ୍ୟାର 5, ଆଉ ଟିକେ ବାଦଲ ପାଗ କରୁଛେ ବେଲେ ଆପଣମାନେ ଟାଇମିଂର କନଫ୍ୟୁଜ୍ ଥିବେ, ତ ମୁଇଁ ଆପଣମାନଙ୍କୁ ଦେଖେଇ ଦଉଛେଁ। ତ ସମସ୍ତେ କହୁଥିଲେ ନା, ଆପଣମାନେ ଦିଦି ପୁରୁଣା ଭିଡ଼ିଓ ମାନେ ଦଉଛ, କିଛି ନୂଆ ଦିଅ, ଫ୍ରେଶ୍ ବ୍ଲଗ୍ ଦିଅ ବୋଲିକରି। ତ ଆଜିର୍ ବ୍ଲଗ୍ଟା ପୁରା ଫ୍ରେଶ୍ ବ୍ଲଗ୍ ଏ, ଯେନ୍ଟା କି ମୁଇଁ ସାଙ୍ଗେ ସାଙ୍ଗ ବ୍ଲଗ୍ ବନେଇକରି ଏଡ଼ିଟ୍ କରିକରି ବହୁତ ମୁସ୍କିଲରେ ଆପଣମାନଙ୍କର ଲାଗି ଆନିଛେଁ। ଆଉ ଏଇଟା ପୁରା ମୁଇଁ ଏଡ଼ିଟ୍ କରବାଟା ବି ମତେ ବହୁତ ଟାଇମ୍ ଲାଗିଛେ। ତ ଚାଲୁନ୍, ଆଜିର୍ ଭିଡ଼ିଓଟା ବହୁତ ଏନ୍ଜୟ କରବେ। ଇହାଦେ ଆମେ ବାହାରି ଯାଇଛୁଁ ସାବିତ୍ରୀ ବ୍ରତର ସପିଂ ଲାଗି। ମାନେ ଦେଖମା କାଣା କାଣା ସେନୁ ଆନମା ଟିକେ। ଆଉ ଇଟା ଆସିଛୁ ଭୁବନେଶ୍ୱରର 1 ନମ୍ବର, ଆଉ ଏଟାକେ କୁହାଯାଏସି ଏ ଟୁ ଜେଡ୍। ଚାଲୁ। ତ ଇହାଦେ ଇନୁ ଗାଡ଼ି ମଟରର ବହୁତଟେ ସାଉଣ୍ଡ ହଉଥିଲା ବେଲେ ସେଥିର୍ଲାଗି ମୁଇଁ ଆପଣମାନଙ୍କୁ ସବୁ ଡିଟେଲ୍ସରେ ବୁଝେଇ ଦଉଛେଁ। ତ ଏଇଟା ଦେଖୁନ୍, ଫାଷ୍ଟ ଏଣ୍ଟ୍ରି, ବହୁତ ଜାଗା ଅଛି ଯେନ୍ଥିକି ଆପଣମାନେ ଏଣ୍ଟ୍ରି କରବେ। ବାକି ଏଇଟା ଆଜକା ଗୁଟେ ଆମେ ନୂଆ, ଇ ବସ୍ ଇ ସାଇଡ୍ ଅଟକେଇ ଦେଲା ନା, ବେଲେ ଆମେ ଇ ବାଟୁ ଆସ୍ଲୁ। ଆଉ ବହୁତ ଜିନିଷ୍ ଅଛି, ତ ଚାଲୁନ୍ ଆପଣମାନେ ଗୁଟେ ଗୁଟେ କରି ଦେଖିବେ। ଆଉ ମତେ ଭଲ୍ ଲାଗ୍ସି, ମୁଇଁ ଟିକେ ଦୁକାନୁ ଘିନ୍ସି କି ଇନୁ, ବାକି ପୁରା ସେମ୍ ହେନ୍ତା ଜିନିଷ୍ ଏ। ଆଉ ଗୁଟେ କଥା କହେମି, ଶ୍ରୁତି ଠିକ୍ ଆମେ ପହଞ୍ଚିଲୁ କି, ମାନେ ବସ୍ ନୁ ଶୁଇ ପଡ଼ଲା। ସେ ବେଲା କି ନା ଶୁଇଥି, ଆଉ ଶୁଇଲା ଛୁଆ ଧରିକରି ବୁଲବାରଟା କିନି ମତେ ବହୁତ କଷ୍ଟ ହେଲା। ମୁଇଁ ନାଇଁ ଆସିଥିଲେ ହେଇଥିତା ପଛେ କେନ୍ତା ବେଲେ ଛୁଆ ଦେଖୁନ୍, ଆଉ ତାପରେ ମାନେ କାଣା କରବେ କହୁନ୍, ପୁରା ଇଏ ହଇରାଣ ଲାଗିଗଲା। ତ ଇନୁ ଦେଖୁନ୍, ପର୍ସ ମାନେ କେତେ ବଢ଼ିଆ ବଢ଼ିଆଟା ଅଛି, ଆଉ କ୍ଲଚ୍ ମାନେ ବି ଅଛି। ଯେନ୍ଟା ଆପଣମାନଙ୍କୁ ପସନ୍ଦ ଲାଗ୍ବା ସେନ୍ତା ଟାଇପ୍ର ସବୁ ଅଛି। ଲେଦର ଟାଇପ୍ର ଅଛି, ତାପରେ ଇଏଟା ଟାଇପ୍ର ଅଛି। ତ ଚାଲୁନ୍, ଆପଣମାନଙ୍କୁ ଆଗ୍କେ ଆଉ ବଢ଼ିଆ ବଢ଼ିଆ ଜିନିଷ୍ ଦେଖବାର୍କେ ମିଲବା। ଆଉ ଶାଢ଼ୀ ମାନେ ବହୁତଟେ, କେତେ କାଣା ଅଛି। ଶାଢ଼ୀ ତ ନା କହୁନ, ଯେତେ ସୁନ୍ଦର ସୁନ୍ଦର ଅଛି ଯେ। ତ ଚାଲୁନ୍ ଦେଖମା ଆଗ୍କେ। ଆଉ ଏଇଟା ଗୁଟେ ଜୟପୁରୀ ପ୍ରିଣ୍ଟରେ ଥିଲା, ଏଇ ପର୍ସଟା ମତେ ବହୁତ ବଢ଼ିଆ ଲାଗୁଥିଲା। ତ ବୋଇଲୁ ଷ୍ଟାର୍ଟିଂରୁ ଆମେ ନାଇଁ ଘିନୁ, ଆଗ୍କେ ଗଲେ ଆମେ ଦେଖା ଦୁଖି କର୍ମା ବୋଲିକରି ଏଇଟା ଆମେ ଆଗ୍କେ ଆସ୍ଲୁ। ଆଉ ଦେଖୁନ୍, କ୍ଲଚ୍ ମାନେ ବି ମସ୍ତ ମସ୍ତଟା ଅଛି। ଆଉ ଡ୍ରେସ୍, କୁର୍ତ୍ତି, ଉନ୍ନି, ତାପରେ ବ୍ୟାଗ୍ ମାନେ, ଚପଲ, ଟ୍ରଲି ବ୍ୟାଗ୍, ସବୁ ବହୁତ ବଢ଼ିଆ ବଢ଼ିଆ ଜିନିଷ୍ ମାନେ ଅଛି। ତ ଚାଲୁନ୍, ଆପଣମାନଙ୍କୁ ପହଲା ଡ୍ରେସ୍ ଦେଖାମି। ତ ଏଇଟା ଦେଖୁନ୍, ଡ୍ରେସ୍ ମାନେ ଅଛି, ମାନେ ଏଇଟା ମାତ୍ର 200 ଟଙ୍କା ଲେଖା, 250 ଟଙ୍କା। ବାକି ଯଦି ଚାର୍ ପାଞ୍ଚଟା ଆନବେ, 200 ଟଙ୍କା ଲେଖା କର ବେଲେ ବି ବୋଧେ କରୁଥିଲେ। ତ କୁର୍ତ୍ତି ତ ଇହାଦେ ମତେ ବିଲକୁଲ କପଡ଼ା ଜରୁରତ ନାଇଁ ଥାଇ, ଯେନ୍ ଜିନିଷ୍ର ଲାଗି ମୁଇଁ ଆସିଛେ, ମତେ ଶାଢ଼ୀ ଦରକାର ବୋଲିକରି। ତ ସେଥିର୍ ଲାଗି ମତେ ଖାଲି ଜଷ୍ଟ ଟିକେ ମୁଇଁ ଆପଣମାନଙ୍କୁ ଭ୍ୟୁଜ୍ ଦେଖେଇ ଦଉଛେଁ। ଆଉ ଦେଖୁନ୍, ବହୁତ ଭଲ୍ ଅଛି। ବାକି ମିଶୋରେ ଆମେ ଦେଖୁଛୁଁ ଟିକେ ଶସ୍ତା ଅଛି ବୋଲି ନା, ଏଇଟା ତାରନୁ ଆଉ ଶସ୍ତା ଅଛି। ଆଉ କପଡ଼ା ବି ବହୁତ ବଢ଼ିଆ ଅଛି, ମାନେ ଆପଣମାନେ ଲଙ୍ଗ୍ ଟାଇମ୍ ତକ୍ ପିନ୍ଧି ପାରବେ। ତ ଏଇଟା ଗୁଟେ, ଆଉ ଗୁଟେ ଦେଖଲୁ, ଏଇଟା ଦେଖୁନ୍, ବ୍ଲାକ୍ କଲର୍ରେ, ଏଇଟା ବି ମସ୍ତ ଅଛି। ଟିକେ ସେ କପଡ଼ା ଅଛି ଯେନ୍ଟା କି ଲଙ୍ଗ୍ ଲାଷ୍ଟିଂ ଯିବା। ଇ କପଡ଼ା ମାନେ ଟିକେ ଟେରିକଟ୍ ଥିଲା, ତ ଲଙ୍ଗ୍ ଲାଷ୍ଟିଂ ଯାଏସି ଟେରିକଟ୍ ମାନେ, ବାକି ଖରାରେ ପିନ୍ଧି ନା ହୁଏ। ବୋଲେ ଦେଖୁନ୍, ଆପଣମାନଙ୍କୁ କେନ୍ କେନ୍ଟା ଭଲ୍ ଲାଗୁଛେ ଯେ। ଆଉ ଯେନ୍ ମାନେ ଚ୍ୟାନେଲ୍ରେ ନୂଆ ଥିବେ, ପ୍ଲିଜ୍ ଟିକେ ସବସ୍କ୍ରାଇବ୍ କରିନେବେ, ବେଲ୍ ଆଇକନ୍କେ ପ୍ରେସ୍ କରବେ, ଯେନ୍ଟା କି ମୋର୍ ଭିଡ଼ିଓର ନୋଟିଫିକେସନ୍ ଆପଣମାନଙ୍କୁ ମିଲବା। ଏବେ ନେଇକରି କାଣା ଗୁଟେ ଘିନ୍ମା? ଖାଇବୁ ର ଟିକେ, ଖାଏମା, ସମସ୍ତେ ମିଶିକରି ଖାଏମା। ଏଇଟା ଜହ ଥିବା ନା? ଏଇଟା ଜହ ଥିବା। ଏ ଦେଖ, ପର୍ସ ମାନେ ଇନ ବି ୱାନ୍ ସାଇଡେଡ୍ ବେଗ୍ ମାନେ। କାଣା ଖାଏମା କେଁ ଟିକେ? ତ ଆମେ ଆକ୍ଚୁଆଲି ଯେନ୍ 1 ବଜେ ଭାତ୍ ଖାଇଥିଲୁ, ବସ୍ ହେଇଟା, ଆଉ କିଛି ନାଇଁ ଖାଇଥେଇ। ଆଉ ଛୁଆମାନଙ୍କୁ ନେଇକରି ଯାଇଥିଲୁ ବୋଲେ ଭୋକ୍, ବହୁତ ଜବରଦସ୍ତ ଭୋକ୍ କରୁଥିଲା। ଫିର୍ ଚାଲି ଚାଲି ସପିଂ କରବି ନା, ପୁରା ଏନର୍ଜି ଲସ୍ ହେଇଯାଉଥିଲା। ତ ଭାବଲୁ କାଣା ଖାଏମୁ, କାଣା ଖାଏମୁ ବୋଲିକରି, ବାକି ପାଖେ ଯେନ୍ଟା ମିଲଲା, ଇଟା ନୁହେଁସି କି ମାନେ ଇଟା ଯେନ୍ଟା ମିଲଲା ସେଟା ଖେଲୁଁ। ଆଉ ଆଗକେ ବହୁତ ଜିନିଷ୍ ଖେମୁ, ଖେତିଲ୍ ଯିମୁ ବି। ଇଟା ନୁହେଁସେ କି ଖାଲି ଗୁଟେ ଜିନିଷ୍ ଖେମୁ ବୋଲି। ତ ଇନୁ ଚାଉମିନ୍ ମାନେ ପୁରା ଗରମ ଥିଲା ଆଉ ବହୁତ ଟେଷ୍ଟି ଲାଗୁଥିଲା। ବାକି ସିଟ୍ ଆମକୁ ନାଇଁ ମିଲଲା, ବିନା ସିଟ୍ରେ ଟିକେ ଟିକେ ଆଡ଼ଜଷ୍ଟ କରି କରି ଖାଇବାର୍କେ ପଡ଼ଲା। ଆଉ ବାକି ଲୁକେ ସମସ୍ତେ ଇନୁ ବସି ଦେଇଥିଲେ ନ ସିଟ୍ରେ। ଆଉ ଦେଖୁନ୍, ଇ ସାଇଡ଼୍ରେ ଦୁକାନ ମାନେ ଲାଗିଛେ, sofa cover A to Z, ମାନେ କିନି ପୁରା ସବୁ ଜିନିଷ୍ ମାନେ ମିଲୁଛେ। ଆଉ ଇନୁ ଆସିଗଲା ଆମର୍ ଚାଉମିନ୍। ଆଉ ତାପରେ ମୁଇଁ ଛୁଆ ଧରିକରି ଖାଉଛେଁ। ଆଉ ଆପଣମାନଙ୍କୁ ମଜା କଥାଟେ ବତାମି, ସୌମ୍ୟା ଆଉ ଅଙ୍କିତା ନୁ ସବୁଥିରୁ ଫାଷ୍ଟ ମୁଇଁ ଖେଲି, ଛୁଆ ଧରିକରି ବି। ଚାଉମିନ୍ ତ ସେମ୍ ଦିଆ ହେଇଥିଲା, ବାକି ସବୁଥିରୁ ଫାଷ୍ଟ ମୁଇଁ ଖେଲି। ତ ଇଆଡ଼େ ଦେଖୁନ୍, ଏଇଟା ମାନେ ମାର୍କେଟ ଅଛେ, ଇଥିରେ ଏମ୍ ବଜାର, କୋଲକାତା ବଜାର, ଆଉ ଏନ୍ତା ସବୁ ଜିନିଷ୍ ଅଛେ। ତ ଚାଲୁନ୍, ଆପଣମାନଙ୍କୁ ମୁଇଁ ସିଧା ସିଧା ଦେଖାତିଲ୍ ଯିମି କି କେନୁ କାଣା ଅଛେ ଯେ। ଇନୁ ଦେଖିପାରୁଥିବେ, ସାଇଡ୍ ସାଇଡ୍ରେ ଷ୍ଟଲ୍ ଭଲିଆ ଅଛେ, ଆଉ ଇନୁ ପୁରା ମସ୍ତ ବ୍ରାଣ୍ଡେଡ୍ ଦୁକାନ ମାନେ ବି ଅଛେ, ଯେନୁ ଛୁଆମାନଙ୍କର ଏଇଟା। ତ ଇହାଦେ ତ ସୌମ୍ୟାର ବର୍ଥଡେ ଫର୍ଥଡେ ନାନ ପାସେ ଆସେ, ବର୍ଥଡେ ଫର୍ଥଡେ ହେଲେ ମେ ବି ଇନୁ ଆସିକରି ଗୁଟେ ଅଧେ ନେମା ଡ୍ରେସ୍ କାଣା ଅଛି। ଆଉ ଶାଢ଼ୀ ଲାଗି ଏତେ ଭିଡ଼ ଯେ ନା କହନ, ସାବିତ୍ରୀ ବ୍ରତ ବେଲେ କିନି ପୁରା ଶାଢ଼ୀ ବହୁତ ଲୋକ୍ ଘିନୁଛନ୍। ଆଉ ଦେଖିପାରୁଥିବେ ବ୍ୟାଗ୍ ମାନେ, ହଜବେଣ୍ଡ କହେସନ୍ ଖାଲି ତମେ ଏଇଟା। ଆମେ ବି ଗଲୁଁ, ବହୁତ ମଜା ଲାଗଲା, ବହୁତ ଭଲ୍ ଲାଗଲା। ବୁଲି ବୁଲା କରି ଆମେ ପଲେଇ ଆସ୍ଲୁଁ। ଆଉ ଇହାଦେ କେତେକା 7 ବାଜିଥିଲା ବେଲେ ଆମେ ଆଉ ଘଣ୍ଟେ ଅଧା ଘଣ୍ଟା ବୁଲମୁ, ତାପରେ ପଲାମୁ। ଆଉ ଇନୁ ଦେଖୁନ୍, ଉତ୍କଳିକା ବୟନ ଶିଳ୍ପ, ଏଇଟା କାଣା କାଣା ଅଛି। ତ ଇନୁ ଡ୍ରେସ୍ ମାନେ ଅଛି, ତାର୍ ପରେ ସମ୍ବଲପୁରୀ ଶାଢ଼ୀ, ଯେନ୍ ମାନେ ବାହା ହଉଛନ୍ ଇନୁ ନଉଛନ୍ ବୋଧେ ସମ୍ବଲପୁରୀ ଶାଢ଼ୀ, ପାଟ ଶାଢ଼ୀ, ଏନ୍ତା ମାନେ ଅଛେ। ବାକି ହଜବେଣ୍ଡ ମନା କରସନ୍ ମତେ ଇଆଡ଼ୁ ଶାଢ଼ୀ କି ପାଟ ଶାଢ଼ୀ ଘିନବାର୍ ଲାଗି, ଇନୁ ଏକ୍ସଟ୍ରା ପଡ଼ବା ବୋଲିକରି ବିଲକୁଲ ନାଇଁ ବୋଲସନ୍। ତ ଏଇଟା ମୁଇଁ ଆପଣମାନଙ୍କୁ ଦେଖାଲି। ତାପରେ ଦେଖୁନ୍, ସେଟା ଗୁଟେ BMC market ଅଛେ, ଯେନ୍ଟା କି ଭିତରେ ଅଛେ। ତ ସେଟା ବି ମୁଇଁ ଚାଲୁନ୍ ଆପଣମାନଙ୍କୁ ଆଗକେ ଆଗକେ ଦେଖାତିଲ୍ ଯିମି। ଆଉ ତାପରେ କ୍ରସ୍ କଲେ ଯାଇକିରି ଆମେ ସିଆଡ଼କେ ଯିମୁ। ଆଉ ବହୁତ ମଜା ଲୁ, କିଏ ହଜବେଣ୍ଡ ଯଦି ଆସିଥିତେ ବେଲେ ଆମେ ଆଉ 10 ବଜେ ତକ୍ ବି ବୁଲିଥିତୁ। ଇନୁ 10 ବଜେ ତକ୍ ରହେଲେ ବି କିଛି ଟେନସନ୍ ନାଇଁ ଥାଏ। ବାକି ଜହ ଟାଇମ୍ ହେଲେ ନା ଇଟା ନାଇଁ ମିଲେ, କାଣା କି ଆମର ଅଟୋ ନାଇଁ ମିଲେ। ତ ସେଥିର୍ ଲାଗି ଆମେ ଟିକେ ଜଲ୍ଦି ଜଲ୍ଦି ସାରିଦେମୁ। ଆଉ ଚାଲୁନ୍, ସୌମ୍ୟା କାଣା ଦେଖୁଛେ ଦେଖମା। ଆକ୍ଚୁଆଲି ହଜବେଣ୍ଡ ମତେ କହୁଥିଲେ କି ମୁଇଁ ଗଲେ ଯିମା ବୋଲିକରି। ତ ବେଲେ ମୁଇଁ ଭାବଲି କି ତାପନେ ଯଦି ବିଜି ଅଛନ୍ ବେଲେ ମୁଇଁ ଆଉ ଅଙ୍କିତା କରି ବୁଲି ଆସ୍ମୁ, ଆଉ ଛୁଆମାନଙ୍କୁ ନେଇକରି ଯିମୁ ବୋଲିକରି ହେନ୍ତା ଭାବଲି। ତ କାଣା ହେଲା କହେମି, ଆପଣମାନଙ୍କୁ ମୁଇଁ ଅସୁବିଧାଟା ବତେଇ ଦଉଛେଁ। ହଜବେଣ୍ଡ ହେଲେ କାଣା କରସନ୍, ଯେନ୍ ଦୁକାନ୍କେ ବି ଆମେ ଯିମୁ, ସେ ଜିନିଷ୍ ନୁ, ମାନେ ସେ ଦୁକାନ୍ ନୁ ଯେନ୍ ହଉ ଜିନିଷ୍ଟେ ଘିନବାର୍ ଲାଗି ବାଧ୍ୟ ଏ। ମାନେ ସେନୁ ଘିନବ ଆଉ ଫଟାଫଟ୍ ବୁଲିକରି ଆସ୍ବ। ଆଉ ସେ କେନ୍ସି ନିକେ ଯେଇ ନାଇଁ ଦିଅନ୍, ଆସି ନାଇଁ ଦିଅନ୍, କିଛି ନାଇଁ। ଆଉ ଯେଇ ସବୁ ନିକେ ଦେବେ, ବାକି ଘିନବ ବୋଲବେ। ବେଲେ ତାର୍ପରେ ବେଶୀ ଟାଇମ୍ ନାଇଁ ଦିଅନ୍। ଟାଇମ୍ ମାନେ କେନ୍ ପାଞ୍ଚଟା ଜିନିଷ୍ ଦେଖୁଥିମି ବେଲେ ସେ ଦେଖି ନାଇଁ ଦିଅନ୍। ଗୁଟେ ଜିନିଷ୍ ନିଅ, କେନୁ ଗୁଟେ ଥି ଲାଇଫ୍ ଯଉଛେ ବୋଲିକରି। ତ ସେଥିର୍ ଲାଗି ଦେଖୁନ୍, ଇଟା ଶ୍ରୁତି ମା'କେ ଧରିକରି ସିଢ଼ି ଅଛେ ଇନ, ସିଢ଼ି ତଲୁ ଉତରୁଥିଲି, ସେ ଜିଭ୍କେ ଲମଉଥିଲା, ମୁଇଁ ଦେଖୁଥିଲି। ତ ହେଇ କଥା କହୁଥିଲି, ହଜବେଣ୍ଡ ଭଲସେ ଟାଇମ୍ ନି। ଇଥି ମୁଇଁ ଆପଣମାନଙ୍କୁ ସବୁ ଜିନିଷ୍ ପରଫେକ୍ଟ ଗୁଟେ ଗୁଟେ କରି ଦେଖିଛେଁ। ଆଉ ଆପଣମାନେ ଦେଖିବେ ଶାଢ଼ୀ ମାନେ କେନ୍ତା ଅଛି ଯେ। ଆଉ ସେନ୍କେ ପହଞ୍ଚି ଗଲି। ଇଟା ଦେଖୁନ୍ ଶାଢ଼ୀର, ଇଟା ଶାଢ଼ୀ ବ୍ଲାଉଜ୍, ଇନୁ କୁର୍ତ୍ତି ବୋଧେ ନାଇନ, ଖାଲି ଶାଢ଼ୀ ଆଉ ବ୍ଲାଉଜ୍ ଅଛେ। ତ ଦେଖମା, ଇନୁ କେତେ ସୁନ୍ଦର ସୁନ୍ଦର ଶାଢ଼ୀ ମାନେ ଅଛେ। ଆଉ ସମସ୍ତେ କହେସନ୍ ନା କି ମାନେ ଏଇଟା କାଣା କି A to Z ନୁ ଶସ୍ତା ମିଲସି ବୋଲି, ସେମ୍ ହେଇ ଶାଢ଼ୀ ମାର୍କେଟ ନୁ ଆପଣମାନେ ନେବେ ଗୁଟେ ବଡ଼୍ ମଲ୍ ନୁ, 2500, 3000 ଟଙ୍କା ବୋଲବେ। ତ ଇ ଶାଢ଼ୀ ଯେନ୍ ମୁଇଁ ଇହାଦେ ଆପଣମାନଙ୍କୁ ଦେଖଉଛେଁ, ଇଟା ହେଲା ଅର୍ଗେଞ୍ଜା ସିଲ୍କ ଶାଢ଼ୀ, ଯେନ୍ଟା କି ପୁରା ସେମ୍ଟା ମାନେ ବହୁତ କଷ୍ଟଲି ପଡୁଛେ। ଇନ ମାତ୍ର ସେଟା 1800 ଟଙ୍କା ଅଛି। ଆଉ ଇଟା ଦେଖୁଥିବେ, ସମ୍ବଲପୁରୀ ପ୍ରିଣ୍ଟରେ ଗୁଟେ ବ୍ଲାକ୍ କଲର୍ର ଅଛି ଆଉ ପୁରା ୟୁନିକ୍ ଲାଗୁଛି। ଇଏ କେତେ ଅଛି? 2350 ଅଛି, ଡିସକାଉଣ୍ଟ ହେଲେ 1800 ଟଙ୍କା। 1800 ଟଙ୍କା। ତ ଇନୁ ଦେଖୁନ୍, ଇହାଦେ ବହୁତ କଲର୍ ଅଛେ, ସ୍କାଏ କଲର୍ ଅଛେ, ପିଚ୍ କଲର୍ ଅଛେ, ଆଉ ବହୁତ ବଢ଼ିଆ ସୁନ୍ଦର ଲାଗୁଛେ। ମତେ ଇ ଶାଢ଼ୀ ଗୁଟେ ଦରକାର ଏ, ବାକି ମୁଇଁ କେନ୍ତା କରମି ଯେ ବୁଝି ନାଇଁ ପାରବାର୍। ମାନେ ଏତେ ଖରାରେ ବି ପିନ୍ଧି ନାଇଁ ହୁଏ। ତାର୍ ପରେ 2 ନମ୍ବର କଥା ହଉଛେ, ଶାଢ଼ୀ ସବୁ ଟାଇପ୍‌ର ଗୁଟେ ଗୁଟେ ଇହାଦେ ହେତ୍କି ବି ଜରୁରୀ ନାଇନ ମତେ, ଖାଲି ଖଣ୍ଡେ ଯାହା ସାବିତ୍ରୀ ବ୍ରତର୍ ଲାଗି ନେବାର୍ ଅଛେ, ତ ସେଥିର୍ଲାଗି ମୁଇଁ ଦେଖୁଥିଲି। ଆଉ ଇଟା ଦେଖୁନ୍, ବ୍ଲାକ୍ କଲର୍‌ର ଇଟା କାଣା ପଶାପାଲି କାମ୍ ହେଇଛେ। ଆଉ ଇଟା ହେଇଯାଉଛେ ଆମର୍ ଇ ଫେନ୍ସି ଉପରେ ଅଛେ। ଫେନ୍ସି ଉପରେ ମାନେ, କପଡ଼ା କେନ୍ଟା କେନ୍ତା ଏରିଆ ଆପଣମାନଙ୍କୁ ବତାମି। କପଡ଼ା ପୁରା ସେ ନରମ୍ କପଡ଼ା ଯେନ୍ ଆସୁଛେ ଆଜିକାଲି, ଏମ୍ବ୍ରଏଡରୀ କାମ୍ ହଉଛେ ଶାଢ଼ୀ ମାନଙ୍କୁ, ସେମ୍ ହେଇଟା। ଆର୍ ଇଥିରେ ଦେଖୁନ୍, ସବୁ କଲର୍ ଅଛେ, ଗ୍ରୀନ୍ କଲର୍ ଅଛେ, ବ୍ଲୁ କଲର୍, ସ୍କାଏ କଲର୍, ତାପରେ ଇଟା ଗୁଟେ ବୋଟଲ୍ ଗ୍ରୀନ୍ କଲର୍ ଅଛେ, ପିଙ୍କ କଲର୍ ଅଛେ, ବ୍ଲାକ୍ କଲର୍, ପୁରା ଗର୍ଜିୟସ୍ ଦିଶୁଥିଲା। ଇ ଶାଢ଼ୀର ପ୍ରାଇସ୍ ମାତ୍ର 1200 ଟଙ୍କା ଥିଲା। ଆପଣମାନେ ବିଶ୍ୱାସ ନାଇଁ କରବେ, ଏତେ ସୁନ୍ଦର ଏଇଟା। ତ ଏଇଟା ଦେଖୁନ୍, ତାପରେ ଲେହେଙ୍ଗା ଅଛେ। ଚାଲୁନ୍ ଆଗକେ ଦେଖମା, ଆଉ ଟିକେ ଟିକେ କେନ୍ ଶାଢ଼ୀ ଦୁକାନ ଦେଖମା। ଏଇଟା ମାନେ ମୁଇଁ ଦେଖେଇ ଦଉଛେ। ମୁଇଁ ଆକ୍ଚୁଆଲି ଇ ସାଇଡ଼୍‌ର ଦୁକାନ ମାନକୁ ନାଇଁ ଯାଏ ଶାଢ଼ୀ ଗୁଟେ ବି। ଆଉ ଏଇଟା ନେକ୍ସଟ ଗୁଟେ ଶାଢ଼ୀ ଦୁକାନକେ ଆସଲି ନା, ବହୁତ ବଢ଼ିଆ ବଢ଼ିଆ ଜିନିଷ୍ ମାନେ। ଚାଲୁନ୍, ଆପଣମାନଙ୍କୁ ଫ୍ରେଶ୍ କଲେକ୍ସନ୍ ବିଲକୁଲ ବି ମିସ୍ ନାଇଁ କରବେ। ଆଉ ଭିଡ଼ିଓ ଦେଖଲେ ଯାଇକିରି ଆପଣମାନେ ଜାନିପାରବେ କି କେନ୍ଥିର୍ ପ୍ରାଇସ୍ କେତେ ଏ, ନାହେଲେ ଆପଣମାନେ ବେକାରେ ଠକେ ପଡ଼ିଯିବେ। ତ ଇଟା ଦେଖୁନ୍, ଇଟା ପିଓର ପାଟ ଭଲିଆ ଦିଶୁଛେ। ଇ ଯେନ୍ ଇଟା ଦେଖଉଛନ୍ ବ୍ଲୁ କଲର୍, ବ୍ଲୁ ଆଉ ସିମେଣ୍ଟରେ। ତାରପରେ ଏଥିର୍ ଆଉ କଲର୍ ମାନେ ଅଛେ, ଯେନ୍ଟା କି ମୁଇଁ ଆପଣମାନଙ୍କୁ ଦେଖଉଛେଁ, ଦେଖବେ। ତ ଇ ଶାଢ଼ୀ ମାନେ ନା ପିଓର ପାଟ, ମାନେ ପୁରା ପିଓର ପାଟ ଯେନ୍ତା, ପୁରା ଇ ଶାଢ଼ୀ ବି ପୁରା ହେନ୍ତା ଏ। ଆଉ ଏତେ ଗର୍ଜିୟସ୍ ଲାଗୁଛେ, ଏତେ ବଢ଼ିଆ ଲାଗୁଛେ ଯେ ଶାଢ଼ୀଟା ନା କହୁନ। ମାନେ ସବୁ ଗୁଟେ ପାଟ ଶାଢ଼ୀ 18ରୁ 20 ହଜାର ଯେନ୍ ପଡୁଛେ, ସେ ଗୁଟେ ପାଟରେ ଆପଣମାନେ ଏଇଟା 10ଟା ନେଇକରି ଆରାମସେ ପିନ୍ଧି ପାରବେ ଆଉ ଲୁକ୍ ଚେଞ୍ଜ କରି କରି ବି ଇଏ କରବେ। ଗୁଟେ ଥି କାହିଁ ବେକାର ପଇସା ଇନଭେଷ୍ଟ କରବେ? ଆଉ ଇ ଯେନ୍ ଦିଦିଟା ଦେଖଉଛନ୍, ସେ ବି ମତେ କହିଲେ, କାଇଁ ମୋ ଏଇଟା 20 ହଜାରକେ ପାଟ ଘିନବ, 2 ହଜାରକେ ଶାଢ଼ୀ ନିଅ, 18 ହଜାରକେ ମୁଦିଟେ ଘିନିକରି ରଖି ପକ ବୋଲି। ମାନେ ସେମ୍ ତାକର୍ ଥିଙ୍କିଂ, ମୋର୍ ଥିଙ୍କିଂ ପୁରା ସମାନ। ମୁଇଁ ବି ହେନ୍ତା ଭାବସିଁ କହେଲି। ତ ଦେଖୁନ୍, ଇନୁ ଗୁଟେ ଇଏଟା, ମୁଇଁ ଏଇଟାକେ ଭାବୁଥିଲି ବ୍ଲାକ୍ କଲର୍ ବୋଲି, ଏଇଟା ବାକି ବୋଟଲ୍ ଗ୍ରୀନ୍ କଲର୍, ପୁରା ପିଓର ଗ୍ରୀନ୍ କଲର୍ ଅଛେ, ହାତୀର କାମ୍ ହେଇଛେ। ତ ସବୁ ଶାଢ଼ୀ ଆପଣମାନଙ୍କୁ ପୁରା ଖୁଲିକରି ଦେଖାମି, ଚାଲୁନ୍। ଆଉ ଆପଣମାନେ ପୁରା ବିଲକୁଲ ଇ କଲେକ୍ସନ୍ ମିସ୍ ନାଇଁ କରୁନ୍। ମୁଇଁ ଆପଣମାନଙ୍କୁ ପ୍ରାଇସ୍ ମାନେ କହେମି କି କେନ୍ ଶାଢ଼ୀର ପ୍ରାଇସ୍ କେତେ ଅଛେ। ଆଉ ଏଇଟା ଦେଖୁନ୍, ବୋଟଲ୍ ଗ୍ରୀନ୍‌ରେ ଦୁଇଟା କଲର୍ ଦେଖାଲି, ଆଉ ସେଟା ଗୁଟେ ପିଙ୍କ ଫଗୁ କଲର୍ ଦେଖାଲି। ପୁରା ଅରିଜିନାଲ୍ ପାଟ ଯେନ୍ଟା, ଏଇଟା ହେଟା ଏ, ବୁଝିଲେ? ବେଲେ ଚାଲୁନ୍, ଆପଣମାନଙ୍କୁ ଆଗକେ ଦେଖାମି କି ରେଟ୍ କାଣା। ସବୁ ଶାଢ଼ୀ ସରଲା ପରେ ଇହାଦେ ଗୁଟେ ବ୍ଲୁ କଲର୍ ଦେଖାଲି, ଆଉ ଇଥିର୍ ପ୍ରାଇସ୍ ମାନେ ଆପଣମାନଙ୍କୁ କହେମି, ର କହେମି, ର ଟିକେ ଆପଣମାନେ ୱେଟ୍ କରୁନ୍। ଯଦି ଭିଡ଼ିଓ ଏତେ ବେଲ୍ ତକ୍ ଭଲ୍ ଲାଗିଛେ ବୋଲେ ଲାଇକ୍‌ଟେ ଜରୁର୍ କରବେ। ଆଉ ମୁଇଁ ଆପଣମାନଙ୍କୁ ଅଧା କହିଥିଲି ସେ କଥାଟା କି ହଜବେଣ୍ଡ କାଏଁଥିର୍ ଲାଗି ନା ଆସିଲେ ଆଉ ମୁଇଁ ଦିନେ କାଏଁଥିର୍ ଲାଗି ୱେଟ୍ ନାଇଁ କଲି ବୋଲି। ତ ସେ ସବୁ ଜାଗାନୁ ପ୍ରପର୍ ଭିଡ଼ିଓ କରି ନା ଦିଅନ୍, ମାନେ ପାଞ୍ଚଟା ଜିନିଷ୍ ଦେଖି ନାଇଁ ଦିଅନ୍ ବୋଲେ ସେଥିର୍ ଲାଗି ମୁଇଁ ଇନୁ ମନ୍ ଇଚ୍ଛା ସବୁ ଶାଢ଼ୀ ଦେଖିଛେଁ, ନାଇଁ ଘିନଲେ ବି ସବୁ ଦେଖିଛେଁ ଆଉ ଆପଣମାନଙ୍କୁ ଦେଖେଇଛେଁ। ଆଉ ଇ ଶାଢ଼ୀର କପଡ଼ା ନା ପୁରା ନରମ୍ ଅଛେ, ଆପଣମାନଙ୍କୁ କାନି ଜହ ଇଏ ନା ଲାଗେ, ପୁରା ମାନେ ମସ୍ତ ନରମ୍ ଅଛେ। ଆଉ ସେମ୍ ଇ ଶାଢ଼ୀର ପ୍ରାଇସ୍ ଅଛେ, ଅନଲାଇନ୍ ଯଦି ଆପଣମାନେ ଘିନବେ ବୋଲେ 2800ନୁ 3000 ପଡୁଛେ। ବାକି ଇନୁ କେତେ ପଡୁଛେ ଆପଣମାନେ ମୁଇଁ କହେବାର୍ ଆଗନୁ କମେଣ୍ଟ କରିଦଉନ୍। ଇ ଶାଢ଼ୀଟା ପଡୁଛେ ମାତ୍ର 2200 ଟଙ୍କା ପଡୁଛେ। ଆଉ ଯେନ୍ ଇଟା ନାଇଁ ଅଛେ କେଁ, ଯେନ୍ ବକ୍ସ ବକ୍ସ ଭଲିଆ ଡିଜାଇନ୍, ହେଟା 1800 କି 1900 ଟଙ୍କା ପଡୁଛେ। ତ ଦେଖିପାରୁଥିବେ, ମସ୍ତ ଅଛେ ଇ ଶାଢ଼ୀଟା। ଆଉ ଇ ବୋଟଲ୍ ଗ୍ରୀନ୍ କଲର୍‌ଟା ଟିକେ ଅତି ସେ ମତେ ଇଟା ଗାଢ଼ା ଦିଶସି। ଏତ୍କି ଗାଢ଼ା ଶାଢ଼ୀ ମୁଇଁ ନାଇଁ ପିନ୍ଧେ, ଲାଇଟ୍ କଲର୍ ଟିକେ ମୁଇଁ ପିନ୍ଧସି। ଆପଣମାନେ ଯେନ୍‌ମାନେ ମୋର୍ ବ୍ଲଗ୍ ଫଲୋ କରୁଥିବେ, ସେମାନେ ହିଁ ଜାନିଥିବେ, ମୋର୍ ସବସ୍କ୍ରାଇବର୍ ମାନେ ଯେନ୍‌ମାନେ ଥିବେ। ଆଉ ଦେଖୁନ୍, କାଞ୍ଜିବରମ୍ ଅଛେ, ବନାରସୀ ଶାଢ଼ୀ ଅଛେ। ଆପଣମାନେ ଆଉ କାହିଁ ବେକାର ମଲ୍‌ରେ ଘିନବେ କୁହନ୍ ତ? ପୁରା ଇନୁ କେତେ ସୁନ୍ଦର ସୁନ୍ଦର ଶାଢ଼ୀ ମାନେ ଅଛେ, ମତେ ତ ବହୁତ ବଢ଼ିଆ ଲାଗଲା। ତ ଇ ବ୍ଲୁଟା ନେମି ବୋଲିକରି ମୁଇଁ ପୁରା ଫାଇନାଲ୍ କରିଛେଁ। ଆଗକେ ଦେଖୁଁ କାଣା ହଉଛେ। ଆଉ ଗୁଟେ ଜାଗାରେ ମୁଇଁ ଗୁଟେ ବହିରେ ପଢ଼ିଥିନି, କେଭେ ବି ବ୍ଲୁ ଶାଢ଼ୀ ପିନ୍ଧିକରି ପୂଜା ନାଇଁ କରବ ବୋଲିକରି। ବ୍ଲୁଟା ମା ଲକ୍ଷ୍ମୀ ବହୁତ ରିସ୍ମି ହେସନ୍ ବୋଲିକରି ମୁଇଁ ଗୁଟେ ପଢ଼ିଥିଲି। ତ ସେଥିର୍ ଲାଗି କିନି ବ୍ଲୁଟା ନେବାର୍ ଆଗନୁ ମୁଇଁ 100 ଥର ଭାବୁଛେଁ। ଆଉ ଇଟା ଗୁଟେ ଦେଖୁନ୍, ଆଉ ଗୁଟେ ମୁଇଁ ମୋର୍ ହିସାବରେ ଦେଖୁଛେଁ, ମାନେ ଏ କଲର୍ଟା, ଇ କଫି କଲର୍ରେ ଏ ସିମେଣ୍ଟ କଲର୍ଟା। ଆଉ ଇଟା ବି ବହୁତ ବଢ଼ିଆ ସାଇନିଂ ଦଉଛେ ଆଉ ବହୁତ ଭଲ୍ ବି ଲାଗୁଛେ। କପଡ଼ା ମୁଇଁ ଛିଉଛେଁ, ଆପଣମାନେ ଜାନିପାରୁଥିବେ କେତେ ନରମ୍ ଅଛେ ଶାଢ଼ୀ। ଆଉ ପୁରା ଏଇଟା, ଆଉ ଏଇଟା ବି ଖନ୍ଦେ ପକେଇକରି ଦେଖିଲି, ଦେଖୁନ୍ କେତେ ସୁନ୍ଦର ଦିଶୁଛେ। ବାକି ଏଥି ଗୁଟେ ପ୍ରୋବ୍ଲେମ୍ ଅଛେ, ବ୍ଲାଉଜ୍ ପିସ୍ଟା ବହୁତ ଖରାପ ଦେଇଛେ। ବ୍ଲାଉଜ୍ ପିସ୍ ମାନେ ଇଏଟା ଅଛେ, ଗାର୍ ଗାର୍ ଅଛେ ସେଥିରେ। ତ ସେଥିର୍ ଲାଗି ବ୍ଲାଉଜ୍ ଲାଗି ଇଟା ଟିକେ କ୍ୟାନସେଲ୍ ହେଇଛେ ଇ ଶାଢ଼ୀଟା। ଆଉ ତ ଥେଡ୍ ବି ନାଇନ, ବହୁତ ବଢ଼ିଆ ଶାଢ଼ୀ, ମାନେ ଦେଖବାର୍ କେ ଗଲେ ସବୁଆଡ଼ୁ। ତ ଇମାନେ କହିଲେ ଆମର ଆଉ ବଢ଼ିଆ ବଢ଼ିଆ କଲେକ୍ସନ୍ ଆସିଛେ, ଆର ସାଇଡ଼୍ରେ ଅଛେ, ତ ଚାଲ ସେଟା ଦେଖାମୁ ବୋଲିକରି କହିଲେ। ବାକି ଇ ଶାଢ଼ୀ ମାନେ ନା ପୁରା ମସ୍ତ ଅଛେ, ମସ୍ତ। ମାନେ 10ନୁ ମୁଇଁ 20 ରେଟିଂସ୍ ଦେମି। ମାନେ ଯେନ୍ ମାନେ ବି ଚାହୁଁଛନ୍ ଇ ଶାଢ଼ୀ ନେବାର୍ କେ ବି ଅଚିନ୍ତା ଆସିକରି ନେବେ। ଅନଲାଇନ୍ରେ କିନି ଏଥିର୍ ପ୍ରାଇସ୍, ମାନେ ଯେନ୍ ମାନେ ରିସେଲ୍ କରୁଛନ୍, 2800 ଟଙ୍କାନୁ କମ୍ ନାଇଁ ନେବାର୍। ଇଟା ମାତ୍ର 1800 ଟଙ୍କା ଅଛି। ଆପଣମାନେ ଆରାମସେ ନେବେ। ଆଉ ପୁରା କପଡ଼ା ଦେଖୁନ୍ କେତେ ନରମ୍ ଅଛେ ଆଉ ପୁରା ଅରିଜିନାଲ୍ ପାଟ ଭଳିଆ ଦେଖାଯାଉଛି। ତ ଚାଲୁନ୍ ଆଗକେ ମୁଇଁ ଦେଖାମି ଆପଣମାନଙ୍କୁ ଆଉ ଗୁଟେ ସପ୍ରେ। ଇମାନେ କହିଲେ କି ଇଟା ଆମର୍ ସପ୍ ଏ, ଇନକେ ଚାଲ ବୋଲି। ତ ଯେହେତୁ ସାବିତ୍ରୀ ବ୍ରତ ଚାଲିଛେ, ବହୁତ ଲୋକ୍ ମାନେ କଟନ୍ ଦେଖୁଛନ୍, କିଏ ଫେନ୍ସି ଦେଖୁଛନ୍, କିଏ କେନ୍ଟା ଦେଖୁଛନ୍, ଯାହା ଯେନ୍ଟା ପସନ୍ଦ ହଉଛେ ସେମାନେ ସେଟା ଦେଖୁଛନ୍। ତ ଇହାଦେ ମୁଇଁ ମୋର୍ ହିସାବେ ଗୁଡ଼ାଦୁ ଶାଢ଼ୀ ଦେଖିବେଲି, ଆଉ ଆଗକେ ଆପଣମାନେ ଦେଖିବେ ଆଉ କେତେ ବଢ଼ିଆ ବଢ଼ିଆ, ମାନେ ଟିକେ ଆଗକେ ଯିବେ, ମାନେ ତାର୍ନୁ ବେଟର୍ ଶାଢ଼ୀ ମାନେ ଆସୁଛେ। ନାଲି ଶାଢ଼ୀ ମ୍ୟାଡ଼ାମ୍ ଅଛି। ଏଇଟା 16। ଏଇଟା। ଏମା, ଲାଲଟା ଗୁଟେ ଦେ। ର ଟିକେ ବେଟା, ର। ଏଟା ପଟୋଲା, ପଟୋଲା, ପଟୋଲା ପ୍ରିଣ୍ଟ। ଏଲିଫାଣ୍ଟ। ଏଇଟା। ଡିଜାଇନ୍ ଅଲଗା। 1700। ବର୍ଡର ଅଲଗା। 1700। ଦେଖ ତ। ଏଇଟା ଦେଖିଲେ ଏଇଟା। ଏଇଟା କେତେ ଅଛି? 1500 ଟଙ୍କା। 1530। ଆଉ ତାର କଲର୍ ଅଲଗା ଦେଖ ତ ଟିକେ। ଶ୍ରୁତି, ତଳେ ବସା ରେ। ଶ୍ରୁତି। ନାହିଁ। ହଁ। ପଇସା ପୁରେଇଛୁ ଏଇଟା। ଏଟାରେ ଏତେ ସଫ୍ଟ ନା ନା ବାକି। ଏଟାରେ ଏତେ ସଫ୍ଟ ନା ନା। ଏତିକି ଅଛି ବେଷ୍ଟ। ସେଇଟା ଗୋଟେ ତାର କଲର୍ ଅଛି। ଏଟା ଭଲ ଲାଗୁଛି ନା? ନେବ ନା ସୂତା ଇଏ ହେଲେ ଭଲ ଲାଗୁଛି ବାକି ନାଇଁ? ଚାଲିଛି, ଏମିତି ତ ଚାଲିଛି ଏଟା, ଦୁନିଆ ବିକ୍ରି ହେଲାଣି, କମ୍ପ୍ଲେନ୍ ଆସୁନି। ଚାଲ ଆଗେ ଟିକେ ଦେଖମା। ତ ଇହାଦେ ଦେଖିଲେ ଶାଢ଼ୀ ମାତ୍ର 1500ନୁ 1700କେ ବହୁତ ବଢ଼ିଆ ବଢ଼ିଆ ପଟୋଲା ପ୍ରିଣ୍ଟ ମାନେ ଥିଲା। ଆଉ ବହୁତ ମାନେ କପଡ଼ା ବି ସଫ୍ଟ ଥିଲା, ବାକି ଟିକେ ଥେଡ୍ ଥିଲା ନା, ତ ସେଥିର୍ ଲାଗି ମୁଇଁ ନାଇଁ ବେଲି, ମୁଇଁ ହେନ୍ତାଟା ମତେ ଦରକାର ନାଇନ। ମୋନୁ ପିଓର ପଟୋଲା ପାଟଟେ ଅଛି, ତ ପଟୋଲା ସିଲ୍କ ଶାଢ଼ୀ ଗୁଟେ ଅଛି, ତ ସେଥିର୍ ଲାଗି ଭାବଲି କି ମୁଇଁ ହେଟା ନାଇଁ ନିଏ ବୋଲିକିରି। ଏନୁ କଟନ୍ ଶାଢ଼ୀ ମାନେ ଦେଖୁନ୍ 500ରେ ଅଛି, ବହୁତ ବଢ଼ିଆ ବଢ଼ିଆ। ଆଉ ଇଏ ୟେଲୋ ରେଡ଼୍ରଟା ମୁଇଁ ନେକ୍ସଟ ଟାଇମ୍ ହଜବେଣ୍ଡ ସାଙ୍ଗେ ଆସଲେ ଗୁଟେ ନେମି, ଏଟା ମୁଇଁ ଗୁରୁବାର ଦିନ ପିନ୍ଧବାର୍ ଲାଗି। ଆଉ ଇନୁ ଗୁଟେ ଇହାଦେ ଶାଢ଼ୀ ବଣ୍ଡଲଟେ ଦେଖାଲି, ଦେଖୁନ୍ ଇନୁ ସବୁ। ଇଟା କେତେକା ଶାଢ଼ୀ, କେତେ ପ୍ରାଇସ୍ ଥିଲା, ମୁଇଁ ପାସରି ଦେଲି ଆକ୍ଚୁଆଲି। ତ ଚାଲୁ ନିହାତି ଯିମା। ଆଉ ଶାଢ଼ୀ ସିଲେକ୍ଟ ହେଇଗଲା, ଇନୁ ଶାଢ଼ୀ ମୁଇଁ ଦୁଇଟା ନେଇଯାଇଛେଁ। ଆଉ ତାପରେ କେନ୍ କେନ୍ ଶାଢ଼ୀ ଆନଲି, କାଣା ଆନଲି, ସେଟା ଆପଣମାନେ ଆଗକେ ଭିଡ଼ିଓରେ ଦେଖିବେ। ଆଉ ଇଟା ମାନେ ବି ଦେଖୁନ୍, ମସ୍ତ ଲାଗୁଛେ, ଭଲ୍ ଲାଗୁଛେ। ସୌମ୍ୟା ତ କହୁଥିଲା, ମା, ସବୁ ଶାଢ଼ୀ ନେଇଯା ବୋଲିକରି। ମୁଇଁ ଆଉ ଗୁଟେ ଜାଗାରେ ଗୁଟେ ଶାଢ଼ୀ ଦେଖିଲି, ଯେନ୍ଟା କି ମା'କେ ଭିଡ଼ିଓ କଲ୍ କରି ଦେଖାଲି, ତ ସେନୁ ଭିଡ଼ିଓ କରବାରଟା ଭୁଲିଗଲି। ଆଉ ସେ ଶାଢ଼ୀ ମାନଙ୍କୁ ମୁଇଁ ଆପଣମାନଙ୍କୁ ନେକ୍ସଟ ଭିଡ଼ିଓରେ ବତାମି, ଏଇ ସରି, ନେକ୍ସଟ କେଭେ ଯିମି ଯେ ବେଲେ ଆପଣମାନଙ୍କୁ ସିଓର ଦେଖାମି। ଆପଣମାନେ ଏତେ ବଢ଼ିଆ ସପୋର୍ଟ କରୁଛନ୍, ସେଥିର୍ଲାଗି ଆପଣମାନଙ୍କୁ thank you. ସବୁ ଭିଡ଼ିଓରେ ଆପଣମାନେ ଏନ୍ତା କରୁଥାଉନ୍। ମୁଇଁ ବି ଛୁଆ ଧରିକରି ମେହନତ କରିକରି ଆପଣମାନଙ୍କର୍ ଲାଗି, ମୋର୍ ଲାଗି, ସମସ୍ତଙ୍କର୍ ଲାଗି। ମୋର୍ ବି କାମ୍ ହେଇଗଲା। ଗୁଟେ ଗୁଟେ ଜାଗାନୁ, ସବୁ ଜାଗାନୁ ଛୁଆ ଗୁଟେ ହାତେ ଧରିକରି, ମୋବାଇଲ୍ ଗୁଟେ ଧରିକରି ବହୁତ କଷ୍ଟରେ ଭିଡ଼ିଓଟା କରିଛେଁ। ହାଏ, ବାଏ ବୋଲ। ନାଇଁ, ଯେନ୍ଟା ଅଛି ସେଟା ଖାଇବୁ, ଦୋସା। ଶ୍ରୁତି, ତୁଇ ଦୋସା ଖାଇବୁ? ଦୋସା ଖାଇବୁ? ଏଟାକେ ବସେଇ ନେମା। ଫାଇନାଲି ଫ୍ରେଣ୍ଡସ୍, ଆମର୍ ସପିଂ ସରିଗଲା। ଆଉ ଇହାଦେ ଆମେ ଆସିଛୁଁ ଦୋସା ଖାଇବାର୍ ଲାଗି, ଦୋସା ଖାଏମୁ। ଓ ଲୋ, କାଣା ହେଲା ଲୋ? ଆଉ ଦୋସା ଖାଇ ସାରିଲା ପରେ ଆମେ ଯିମୁ ଘରକେ ଆଉ ଡାଇରେକ୍ଟ ଶୋଇମୁ। ଆଉ ଖାନା ପିନା କିଛି ବନାବାର ହିମ୍ମତ ନାଇଁନ, ସେଥିର୍ଲାଗି ଦୋସା ଖାଇଦେମୁ ବୋଲି ଭାବିଛୁ। ନୁନ୍ କାଁ କରବୁ? ପକାବୁ କେଁ? ଏ ଦେ ଧରେ, ଦେ ଦେ। ଏ ବାପରେ, ଫିଙ୍ଗି ଦଉଛୁ। ଆର ସିଟେ ବସେଇ ଦେ, ମୁଁ ତୋତେ ଜାଣିଛୁ କି ନି? ଏ, ସେ ସିଟେ ବସେଇ ଦିଅ ତ ତାକେ। ର, ତୋରଟା ଆସଲେ ଖେମା, ଏ ଆସୁଛି। ମୋର୍ ତରୁ ଖାଉତା। ତ ଆସିଗଲା ସମସ୍ତଙ୍କର ଦୋସା, ଆଉ ମୁଇଁ ଯାଇକରି ମୁହଁ ମୁହାଁ କ୍ଲିନ୍ କରି ଆସଲି। ଆଉ ଛୁଆମାନେ ଆକ୍ଚୁଆଲି ଭୁକେ ହେଇଥିଲେ, ଫିର୍ ଗଲେ ଖାନା ବନାଲେ ଫିର୍ ଲେଟ୍ ହେଇଯିବା ବୋଲିକରି। ତ ଇନୁ 9 ବାଜିଥିଲାନ, ଆଉ ଘର୍ ପାଖରଟା ଇଟା ବେଲେ ସେଥିର୍ ଲାଗି ମସ୍ତ। ଆଉ ଇ ଦୋସା ଯେନ୍ ଦେଖୁଛନ୍, ଇଟା ବିନା ପିଆଜ ଲେସୁନ୍ର ଏ, ଆଉ ବହୁତ ଟେଷ୍ଟି ଲାଗୁଥିଲା, ବହୁତ ଭଲ୍ ଲାଗୁଥିଲା। ଆଉ ଛୁଆମାନେ, ସୌମ୍ୟା ତ ଗୁଟେ ଖାଇ ନାଇଁ ପାରଲା ପୁରା ବିଲକୁଲ। ଶ୍ରୁତି ଏଇନ ମୁଇଁ ଖୋଉଛେଁ, ଶ୍ରୁତି ନାଇଁ ଖାଏବା। ତ ବହୁତ ଭଲ୍ ହେଲା ଆଜିର୍ ଦିନଟା। ଆଉ ମତେ ବାହାରେ ଟିକେ ଆକ୍ଚୁଆଲି ଡର୍ ଲାଗ୍ସି, ବେଲେ ମୁଇଁ ବାହାରେ ବେଶୀ ଟାଇମ୍ ନାଇଁ ରୁହେ ବୋଲିକରି ଭାବଲି। ଆଉ ଏଇଟା ସୌମ୍ୟା ଖାଉଛେ, ସୌମ୍ୟା ଖାଉ। ନେକ୍ସଟ ବ୍ଲଗ୍ରେ ଆପଣମାନଙ୍କୁ ସପିଂ ହଲ୍ ଦେଖାମି। Thank you.